ଜୁହାର ମୋର୍ କୋରାପୁଟିଆ ଭାଇ ବହିନୀ ମନ୍, ସବୁ ଲୋକକେ ମୋର୍ ଜୁହାର, ସବୁ ଲୋକକେ ମୋର୍ ନମସ୍କାର। ଭାଇ ବହିନୀ ମନ୍, କୋରାପୁଟିଆ ଦେଶିଆ ରାନ୍ଧା ଲଗେ ସବୁ ମୋର୍ ଭାଇ ବହିନୀ ମନ୍କେ ସ୍ୱାଗତ କଲିନି। ଦେଖା ଭାଇ ବହିନୀ ମନ୍, ଆମର୍ ବାଟେ ଆଜିକାଲି ପଲି ମାଛ୍, ଆମେ ପଲି ମାଛ୍ ବଲବୁ। ଏ ପଲି ମାଛ୍କେ ମୁଇଁ ଧୋଇ ଦେଲି ଅଛି ଭଲ୍ କରି। ଏ ପଲି ମାଛ୍ ଲଗେ ଆମେ ଏଟା ଆଦା ଆର୍ ଲସୁନ୍କେ ଅଲପ ବାଟି ଦେଲି ଅଛି। ଏ ଆଦା ଲସୁନ୍ ଲଗେ ଆମେ କାଇ କରୁ, ଏବେ ନୁନ୍ 1 ଚାମଚ, ହଳଦୀ ଗୁଣ୍ଡ 1 ଚାମଚ, ଏତ୍କି ସେ ପାକାମ୍, ଆର୍ ଜିରା ଗୁଣ୍ଡ 1 ଚାମଚ। ଏତ୍କି ପାକାଇ ଦେଇକରି ଆମେ ଏ ପଲି ମାଛ୍କେ ଅଲପ ଉପର ବାଟେ ପଛ ବାଟେ ମସଲା ଲଗାଇ ଦେମ୍। ମସଲା ଲଗାଇ କରି ଅଲପ ଗୋଟେ 2 ମିନିଟର ପାଇଁ ଛାଡ଼ି ଦେମ୍। ଦେଖା ଭାଇ ବହିନୀ ମନ୍, ଆଦା ଲସୁନ୍ ଆରି ଜିରା ଗୁଣ୍ଡକେ, ହଳଦୀ ଗୁଣ୍ଡ, ନୁନ୍ ଏତ୍କିକେ ପାକାଇ କରି ସେ ମାଛ୍ ମନର୍ ଉପରେ ଉପରେ ଏନ୍ତି ଲଗାଇ କରି ଆମେ ଛାଡ଼ିଦେମ୍। ଏଟା ଓଡ଼ିଆ ଭାଷା ଲଗେ କାଇ ମାଛ୍ ବଲବାଏ, ମୁଇଁ ନା ଜାନି। କାହିଁକି ବୋଇଲେ ଆମେ ଦେଶିଆ ଲୋକ୍, ଦେଶିଆ ଭାଷା ଲଗେ ଆମେ କହିବୁ ଆକେ ପଲି ମାଛ୍, ସାନ୍ ସାନ୍ ପଲି ମାଛ୍। ଏବେ ଆମେ ଗୋଟେ ଆକେ 2 ମିନିଟର ପାଇଁ ନିକି ଡାବନା ଡାବି କରି ରଖିଦେମି। ଏନ୍ତି ସେ ଡାବନାଟାକୁ ଆରେ ରଖିଦେମି। ଦେଖ ମୋର୍ ଭାଇ ବହିନୀ ମନ୍, ଆମେ ଏବେ କାଇ କରୁ, ତାବାକେ ଚୁଲି ଲଗେ ବସାଇ ଦେମ୍, ଅଲପ ଗରମ ହେଇବା ଯାକ। ଚୁଲି ଲଗାଇ ଦେଲୁ, ତାବା ଗରମ କରୁ। ତାବା ଗରମ ହେଲା ପଛେ ଆମେ କାଇ କରୁ, ସରସୋ ଚିକନ୍ ଅଲପ ପାକାଇ ଦେମି। କାହିଁକି ବୋଇଲେ ପଲି ମାଛ୍କେ ତାବା ଲଗେ ଅଲପ କାଇସେ କରି ଛାନଲେ ବଢ଼ିଆ ଲାଗ୍ସି। ପାକାଇ ଦେଲୁ। ତାରପରେ 2 ମିନିଟ୍ ଡାବି କରି ରଖି ରହିଲୁ ଆମେ। ଏ ମାଛ୍କେ 2 ମିନିଟ୍ ଡାବି କରି ରଖି ରହିଲୁ ଏନ୍ତି କରି। ଆକେ ଆମେ କାଇ କରୁ, ଇତି ପାକାଇ ଦେମି, ତାବା ଲଗେ ଛାଡ଼ି ଦେମି। ଆକେ ଆରି ଗୋଟେ 2 ମିନିଟ୍ ପାଇଁ ନିକି ଆମେ ଏନ୍ତି ସିଝବା ଯାକ ଅଲପ ଜାଗି ଦେମି। A few minutes later. ଦେଖ ମୋର୍ ଭାଇ ବହିନୀ ମନ୍, ଆମେ ଏବେ ଏ ବାଟେ ଉଲ୍ଟାଇ ଦେମି। ଉଲ୍ଟାଇ ଉଲ୍ଟାଇ କରି ବନାଇ ଦେମି। ଏନ୍ତି ଦୁଇ ବାଟେ ଅଲପ ଆସଲା ଉସଲା କରି କରି ସବୁ ମାଛ୍କେ ଛାନି ପାକାମ୍। ଦେଖ ମୋର୍ ଭାଇ ବହିନୀ ମନ୍, ସବୁ ମାଛ୍ ଆମର୍ ଭାଜି ହେଇଗଲା। ଏବେ ସବୁ ଗିନା ଲଗେ ବେଟି ଦେଲି। ଗିନା ଲଗେ ବେଟି ଦେଇକରି ମୁଇଁ ଗ୍ୟାସ୍ ବନ୍ଦ କରିଦେଲି। ତାବାକେ ଉତରାଇ ଦେଲି। ଏବେ ମୋର୍ ଭାଇ ବହିନୀ ମନ୍, ଇତି କାଇ କରୁ, ଆମେ ପିଆଜ ଗୋଟେ ଗୋଟେ ପାକାଇ ଦେମୁ। କାହିଁକି ବୋଇଲେ ଏଟା ଛାକନାକେ ବଢ଼ିଆ ଲାଗ୍ସି। ଦେଖା ଭାଇ ବହିନୀ ମନ୍, କେଡ଼େ ସୁନ୍ଦର ରହିଲା କି ନାଇଁ? କେଡ଼େ ସୁନ୍ଦର ଆମର୍ ମାଛ୍ ତାବା ଲଗେ ମସଲା ପକାଇ କରି ଛେକ୍ ଛେକ୍ କରିଦେଲି। ଏବେ ତୁମି ଭାଇ ବହିନୀ ମନ୍ ଏନ୍ତି ଦେଶିଆ ରାନ୍ଧା ଲଗେ ମୁଇଁ ଯେନ୍ତି କରି ରାନ୍ଧଲି, ସେନ୍ତି ତୁମି ରାନ୍ଧି କରି ଚାଖନା କରି ଖାଇ ଦେଖା କେନ୍ତି ଲାଗ୍ସି, ଆରି ମକେ ଜଣା। ଭାଇ ବହିନୀ ମନ୍, ମକେ ଏତ୍କି ଟାଇମ୍ ଦେଲା ଚାସ୍, ତମର୍ ଆଶୀର୍ବାଦ ଦେଲାସିନି, ସେଟାର୍ ପାଇଁ ତମକେ କୋଟି କୋଟି ଜୁଆର୍ ମୋର୍ ଭାଇ ବହିନୀ ମନ୍। ଏବେ ମୁଇଁ ରଖଲିନି, ଏ ଯେନ୍ ରାନ୍ଧା ରାନ୍ଧଲି ଅଛି, ଏଟା ଆମର୍ ଲୋକ୍ ମନକେ, ଆମର୍ ଘରର୍ ଲୋକ୍ ମନକେ ଖାଇବାକେ ଦେବି ବେ, ରଖଲିନି। ଜୁଆର୍ ଭାଇ ବହିନୀ ମନ୍।